Hello everyone, good morning. Welcome to my YouTube channel Suchitra travel ବ୍ଲଗ୍‌କେ ସ୍ୱାଗତ କରୁଛେଁ ମୁଇଁ ସୁଚିତ୍ରା। ଆଜିଟା ଭିଡିଓ ଲଗ୍ନାମାରୁ ଆରମ୍ଭ ଆଉ ଲଗ୍ନାମାରୁ ଶେଷ। ତ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେ ତ ମା ଝିଅ ଭଲ୍ ଅଛୁଁ, ତାର୍ ବାପା ତ ନିନା ଇହାଦେ। ତ ଫ୍ରେଣ୍ଡ, ଦେଖୁନ୍, ଇଟା ଆମେ ବନ୍ଧକେ ଗାଧି ଯାଇଥିଲୁ ଆଉ ଇଟା ଟାଇମ୍ ହେଇଯାଇଥିଲାନ 8:30। ତ ଲଗ୍ନାମା ଦେଖୁନ୍ କେନ୍ତା ଚାଲୁଛେ। ଆଉ ଇଟା ସେ ମୋର୍ ଭେବ ଘର୍ ବାବୁ ଗାଧୁଛେ, ସ୍କୁଲ ଯିବା ଗାଧି ସାରଲେ। ତ ଫ୍ରେଣ୍ଡ, ଦେଖୁନ୍, ଇଟା ଟିକେ ଭିଡିଓ କରି ମଗାଲି। ଆଉ ଇଟା ନା ମୁଇଁ ବାଲ୍ଟିରେ ସରଫ ନେଇଥିଲି, ତ ଇଟା ପାଣି ଦେଇକରି କପଡ଼ା ଲତାକେ ଛଡ଼େଇ ପକାବି, ଶାଢ଼ୀ ପଟା ଯେନ୍ଟା କି ଆପଣମାନେ ତ ଦେଖି ସାରିଥିବେ, ଯେନ୍ଟା ରିଲ୍ସ ଫିଲ୍ସ ବନାବାର୍ ଲାଗି ଶାଢ଼ୀଟା ଅସ୍କଟ ହେଇଯାଇଥିଲା। ତାର୍ ମାନେ ଗୁଟେ ଥର ପିନ୍ଧଲେ ବି ଟିକେ ନି କାଚବ ବେଲେ ଟିକେ ସଫା ନି ଲାଗେ ଆଉ ଛାଟ୍ ନି ଲାଗେ। ତ ଏଟା ଦେଖୁନ୍, ଆଜି ତ ଲଗ୍ନାମା, ତାର୍ ମାନେ ସରି, ଆଜି ବୋଲୁଛେଁ, ତ ସେ ସେଣ୍ଟର ନେଇ ଯାଇ ତାର୍ ୟୁନିଫର୍ମକେ ବି କାଚି ଦଉଛେଁ। ତ ଏଟା ଦେଖୁନ୍, ବୁତ୍ରେ ବୁତ୍ରା ଦେଲି, ଆର୍ ଆମେ ଇ ଢୁଡ଼ାନେ ଏଖା ଗାଧସୁଁ। ଆପଣମାନେ ଦେଖି ପାରଲେ ସେୟାର କରିଦେଲି, ଆଗ ବି ସେୟାର କରି ସାରିଥିଲି। ଦେଖୁନ୍, ଢୁଡ଼ାଟା ଏନ୍ତା ଅଛେ, ଆଉ ପାଣି ଇଟା ଟିକେ JCBରେ କୁଡ଼ି ଦିଆ ହେଇଛେ କାଲି ପରଦିନ, 2-4 ଦିନ ହେଇଗଲାନ, ସେଥିର୍ ଲାଗି ଟିକେ ଗୋଲିଆ ଦିଶୁଛେ ପାଣି, ନିହେଲେ ଭଲ୍ ସଫା ପାଣି ଏ, ତାର୍ ମାନେ ଏତେ ୱେଷ୍ଟ ନୁହେଁ। ତ ଫ୍ରେଣ୍ଡ, ଦେଖୁନ୍, ଇଟା ଲଗ୍ନାମା ହେତ୍କେ ପାଣି ଭିତରକେ ସମଲାନ, ଆଉ ଲଗ୍ନାମା ବଡ଼ ହେଲାନ ବି ଟିକେ ପୋଖରୀ ପାଣିକେ ଟିକେ ଡରସି, ତାର୍ ମାନେ ବୁଡ଼ି କର କେଭେ ନେଇ ଗାଧେ, ବେଙ୍କ୍ ହେତ୍କି ଧୁରନୁ ବୁଥି ହେବା ଆରୁ ଡେଗବା ଏନ୍ତା କରସି। ନେଇ ତ ସେ ମୋର୍ ଭାଞ୍ଜି ଘର୍ ବାବୁ, ସେ ବିନୀତ ନିକେଁ ମୁଡୁ ବୁଡ଼ି ବୁଡ଼ି କର ଗାଧି ଦେବା। ତ ଫ୍ରେଣ୍ଡ, ଦେଖୁନ୍, ଇ ଟାଇମରେ ନିକେଁ ଗାଧୁଛେ ଲଗ୍ନାମା, ଆଉ ଇଟା ତାହା କେତନି କେତେ ଖୁସ୍ ହଉଛେ। ଆଉ ଦେଖୁନ୍, ଛୁଆମାନେ ବନ୍ଧେ, ତାର୍ ମାନେ ଇଟା ଢୁଡ଼ା ନଲାଥି ଗାଧବାରଟା କେନ୍ତା ଭଲ୍ ଲାଗ୍ସି। ଆଉ ଲଗ୍ନାମା ଇଟା ଢୁଡ଼ାଥି ଗାଧୁଛେ, ଦେଖୁନ୍। ତ ଫ୍ରେଣ୍ଡ ମାନେ, ଗାଧି ଗୁଧା କରି ଆସ୍ଲୁ ମା ଝିଅ, ଆର୍ ଇଟା ଦେଖୁନ୍, ଟଗର ଫୁଲ୍ ତୁଲି ପକଉଛେଁ, ଯେନ୍ଟା କି ଗୁରୁବାର ଧୂପ କାଠି ଗୁଟେ ବି ତ ଜାଲବାକେ ପଡ଼ବା। ଏନ୍ତି ଖାଇ କରି ଶୋଉଥିବ ଆଉ ଟିକେ କର୍ମ ବି ନି କଲେ ନି ଚଲେ। ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଇହାଦେ ଟାଇମ୍ ହେଇଯାଇଛେ ପୁରା 9, ତ ଗୁରୁବାର ଏ ଆଜି। ତ ଦୁଇ ମା ଝି ଗାଧି କରି ଆଇଲୁ। ଆଜି ଲଗ୍ନାମା ସେଣ୍ଟର ନି ଯେନ, ଏଟା ପ୍ରବଳ ଖରା, ଅନାନିଆ ଥି ତାର୍ ମାନେ ବହୁତ ମୁସ୍କିଲ ହଉଛେ, ଆଉ ମୋର୍ ଦେହି ବି ଟିକେ ଭଲ୍ ନାଇଁ ନା, ବହୁତ ୱିକ୍ ଲାଗୁଛେ। ତ ଫ୍ରେଣ୍ଡ, ଭିଡିଓରେ କଣ୍ଟିନ୍ୟୁ ରହୁନ୍ ପ୍ଲିଜ୍। ଭିଡିଓଟା ଭଲ୍ ଲାଗବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲିବେ। ସବସ୍କ୍ରାଇବ୍ କରି କରି ଅଲ୍ ବେଲ୍ ଆଇକନ୍‌କେ କ୍ଲିକ୍ କରବେ, ଯେତେବେଲେ ବି ମୋର୍ ନୂଆ ନୂଆ ଭିଡିଓ ଅପଲୋଡ ହେଲେ ସର୍ବପ୍ରଥମେ ନୋଟିଫିକେସନ୍ ପହଞ୍ଚି ଯିବା। ତ ଆଜି ଗୁରୁବାର ବୋଲି ମହାପ୍ରଭୁ ପୂଜା ଜୋତା ଖତା, ଜୋତା ଖତା ବୋଲସିନ। ମୁଇଁ ତ କିଛି ମହାପ୍ରଭୁକେ ଦେଇ ନି ପାରେ, ମୁଇଁ ତ ଆଶା ରଖିଛେ ମହାପ୍ରଭୁ ମତେ ଦେବେ ବୋଲି। ତ ଫ୍ରେଣ୍ଡ, ଇଟା ଦେଖୁନ୍ ଲଗ୍ନାମା ତାର୍ ଭୁରକୁଟି, ତ ବାହାରେ ସେ ଇହାଦେ ଫେର୍ ଖେଲୁଛେ। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍, ବକର ବକର ଆଉ କେତେ ହେବି। ତ ଫ୍ରେଣ୍ଡ ମାନେ, ପୂଜା ପୂଜି ତ କରିଦେଲି, ଧୂପକାଠି କୁଟା ଜଲେଇ କରି। ତ ତାର୍ ପରେ ଦେଖୁନ୍, ଇଟା କପଡ଼ା ଲତା ନି ସୁଖେଥେଇ, ତ ଏଟା ଶାଢ଼ୀ ପଟାକେ ଟିକେ ସୁଖେଇ ପକଉଛେଁ। ଆର୍ ଏଥର ନା କପଡ଼ା ଲତା ସୁଖାବ ବେଲେ ଚୋରଲୋ ହେଇଯାଉଛେ ଏକଦମ୍, ପ୍ରବଳ ଖରା ଦେଲାନ ଆଉ ପୁରା ନି କହୁନ୍ ଖରା। ଦେଖୁଛନ୍ ତ ରୋଡ ଫେର୍ ଘେକ୍ ନୂଆ ବନଲା ଯେ ଫେର୍ ଉପରେ ହେଇଯାଇଛେ ରୋଡ, ବହୁତ ଉପରେ, ତ ଆମର୍ ଘର୍ ତଲେ ହେଇଯାଉଛେ, ସେଥିର୍ ଲାଗି ବହୁତ ମୁସ୍କିଲ। ତ ଏଟା କପଡ଼ା ଲତାକେ ସୁଖେଇ ପକାଲି। ଆଉ ରନ୍ଧାବଢ଼ାରେ ଲାଗି ପଡ଼ଲି, ଯେନ୍ଟା କି ପଖାଲ୍ ଭାତ ଆଉ ସେମି ରାନ୍ଧବାର୍ ଲାଗି। ତ ଫ୍ରେଣ୍ଡ, ଦେଖୁନ୍, ଇ ଶାଢ଼ୀକେ ଏନ୍ତା ସୁଖେଇ ଦେଇଛେନ, ପ୍ରବଳ ଖରାର୍ ଲାଗି ଶୁଖି ଯିବାନ। ତ ସୁଖେ ସୁଖା କରି ଆସ୍ଲି, ଆଉ ଦେଖି ପାରୁଥିବେ, ଆଜି ତ ଲଗ୍ନାମା ସେଣ୍ଟର ନି, ସେଥିର୍ ଲାଗି ତାହାକେ ପଢ଼ ବଇଲେ ବି ସେ ନି ପଢ଼ୁଥେ। ତ ମୁଇଁ ଇଟା ଦେଖୁନ୍, ସେ ଯେନ୍ ପୁଚଡ଼ି ସେମି କଷି ଫୁଲିଟା ଥିଲା ଯେ ସେଟାକେ ବାଛି ପକଉଛେଁ, ଆଉ ବାଛି ଦେଲାକେ କମ୍ ହେଇଗଲା। କେଁ ଥିଲା ବେଲେ ଇଟା ନା ଟିକେ ହେତେ ଟେଷ୍ଟ ଲାଗୁଥିଲା ଯେ ହେଲେ ବି ସେ ଆଘର୍ ସେମି ଭଲିଆ ଟେଷ୍ଟ ନି ଲାଗୁଥେଇ ନ ହେତେ ଭାରି। ଖାଲି ନୁନ୍ ଲାଗିଥିଲା ବୋଲି ସ୍ୱାଦ୍ କରୁଥିଲା, ଖାଇଦେବାରଟା ସାର ଏ, ହେଲେ ସେ ଫ୍ରେଶ୍ ସେମି ଭଲିଆ ଟିକେ ଟେଷ୍ଟ ନି ଲାଗୁଥେଇ। ତ ଇଟା ଦେଖୁନ୍, ସେଣ୍ଟର ନି ଯାଇ ବି ଲଗ୍ନାମା 10 ଦେଲି ତାହାକେ, 10କେ ନିକେଁ 5 ଟଙ୍କିଆ କ୍ରିମ୍ ବିସ୍କୁଟ ଗୁଟେ ଘିନି ଆନିଛେ ଆଉ ପାସ୍ତା ପୁଡ଼ିଆ ଗୁଟେ, ଆଉ ସେ କ୍ରିମ୍‌କେ ଖାଇଦେବା ଆର୍ ବିସ୍କୁଟକେ ନି ଖାଇନ, ଏନ୍ତା କରସି କ୍ରିମ୍ ବିସ୍କୁଟ ଘିନଲେ। ତ ଏଟା ଦେଖୁନ୍, ତାହାକେ ମୁଇଁ କହେଲି ଟିକେ, ତୁଇ ଏକଲା ଖାଇ ଦଉଛୁ ନ ବେଟା, ମତେ ଟିକେ ବି ନି ଦେବାର୍ ବଇଲି। ହେତ୍କେ ସେ ମତେ ଗୁଟେ ଦଉଁ ଦଉଁ ତିନ୍ଟା ଦେଲା। ବେଲେ ସେ ଖାଇବାରଟା ନିକେ କେନ୍ତା ଗୁଟେ ଭାବସି, ଛୋଟ୍ ବେଲ୍ନୁ ନ ପୁରା 10 ମାସ୍ ହଉଥିଲା, 10-11 ମାସ୍ ହଉଥିଲା, ଆଉ ହେତ୍କି ବେଲନୁ ମୋର୍ ଟୁଣେ ଖୁଏଇ ଖୁଏଇ ଦେବା ହେନ୍ତା କରସି। ତ ଏଟା ମୁଇଁ କହୁଥିଲି ତାହାକେ, ମତେ ଗୁଟେ ନି ଦଉନା ବେଟା ବଇଲି ଯେ ଦେଲା। ଦେଖୁନ୍, ଗୁଟେ ଜାଗାନେ ତିନ୍ଟା ଦେଲା କ୍ରିମ୍ ବିସ୍କୁଟ, ଏକଦମ୍ ଛୋଟ୍ ଛୋଟ୍ଟା, ପୁରା ଗୁଟେ କି ଗୁଟେ କରସା। ଜାଣିଥିବେ, 5 ଟଙ୍କିଆ ପ୍ୟାକେଟ୍ ଥି ତ ପୁରା ମିନି ପ୍ୟାକ୍ ଛୋଟ୍ଟା ଥିସି। ତ ଫ୍ରେଣ୍ଡ ମାନେ, କେନ୍ଥି ଲାଗି 10 ମାସନୁ ଦେଖୁନ୍, ସେ ବେଲେ ମୁଇଁ ତ CS ହେଇଥିଲି, 10 ମାସନୁ ତାହାକେ ନିକେ ଉଣ୍ଡିଥିବି ଭୁଇଁଥି ଆଉ ବସିଥିବା ବେଲେ ସେ ନିକେ ଏନ୍ତା ଖୁଏଇ ଦଉଥିବା। ଯେତେବେଲୁ ମାନେ ତାର୍ ଟିକି ଟିକି ହାତେ ଜିନିଷ୍ ଧରି ଜାନଲା ଦିନୁ ତାର୍ ମାନେ ଖୁଏଇ ଦିଏ। ତ ଲଗ୍ନା ମାର୍ ଭୁରକୁଟି ଟିକେ ଦେଖବେ, ଇହାଦେ ଦୁକାନ ଘିନି ଆଉଛେ। ତ ଫ୍ରେଣ୍ଡ ମାନେ ଦେଖୁନ୍, ଇଟା ଦୁକାନ ଆସିଛେ ଆର୍ ଦୁକାନ ନେ ଘିନୁଛେ। କାଣା ମାଗୁଛ ଗୋ? କୁରକୁରେ, ଚକୋଲେଟ୍। କୁରକୁରି, ବିସ୍କୁଟ, ଚକୋଲେଟ୍। ନି ନା ଗୋ, ଆନି ଯିଛନ୍ ଲାଠୋର୍ କେ ସାମାନ ପତର, ଆନଲେ ସେ ଆସବ, ହେଁ? ଯ, ପଲ। ଇସାକେ, ଇଟା କୁକି ନା, 20 ଟଙ୍କା ଦେ। 20 ଟଙ୍କା? ସେଣ୍ଟର ନି ଗଲେ ଇ ଭୁରକୁଟି ଦେଖୁନ୍। ତ ଫ୍ରେଣ୍ଡ ମାନେ, ଲଗ୍ନା ମାର୍ ଭୁରକୁଟି ଦେଖଲେ, ସେ ଦୁକାନ ବନେଇଛେ ଛୋଟ ଝରକା ଥିଲେ, ତାର୍ ମାନେ ଦୁକାନ ମାନକେ ପ୍ରାୟ ଝରକା ରହେସି ସେନ୍ତା। ତ ଦେଖୁନ୍, ରେଡି ହେଇଗଲା ମୋର୍ ସେମି ତୁନ୍ ଆଉ ପଖାଲ ଭାତ। ତ ଫ୍ରେଣ୍ଡ, ଆଉ କିଛି ଭିଡିଓଟା କରି ନି ପାରଲି ନ। ତ ସିଧା ଦେଖୁନ୍, ଲାଇଟ୍ ପଲେଇ ଗଲା, କେଟେ ଗଛ୍ ତଲକେ ରାସ୍ତା ପାଖର ଗଲୁଁ ଯେ ଲଗ୍ନା ମା ହିଟି ପଡ଼ିଛେ ଦରଲି ଥି, କେତେ ଖଣିଆ ହେଇଯିଛେ। ଆଉ ସେ ନା ବହୁତଟେ ବଦମାସ ହେସି, କୁହନି, ଏତେ ବଦମାସ ଯେ। ତାରପରେ ଏଟା ସିଧା ଆସଲୁଁ, ଟିକେ ଶୋଇଲୁଁ, ଲାଇନ୍ ଏଲା କେ। ଆଉ ଦେଖୁନ୍, ଏଟା କୁରି ରାପି ଟିକେ ହେଲି, କୁରି ରାପି ବଲସି ନ, ଅଲୁଆ ଜଲୁଆ କୁରି ରାପି ହେଲି। ଆଉ ଲଗ୍ନା ମା ଏଟା ଆପଣ ମାନଙ୍କର ସଙ୍ଗେ କଥା ହେମି ବୋଲି ଭାବିଥିଲି, ହେଲେ ନିକେ ଏଟା ଇ ଟାଇମରେ କଥା ହେଇ ନି ପାରଲି ନ, ମ୍ୟୁଟ୍ କରିଦେଲି। ଲଗ୍ନା ମା କେଣା ପାଣି ବୁଡ଼ାଲା ବାଟେ ଗିନା ଅଲଝି ଗଲା, ତାର ମାନେ ଗ୍ଲାସ ଥି, ତ ସେ ରଡୁଥିଲା, କାନ୍ଦୁଥିଲା, ତ କିଛି ନି ହୁଏ, ପଲେଇ ଆ ବୋଲିଥିଲି। ତ ଫ୍ରେଣ୍ଡ ମାନେ, ଏଟା ଦେଖୁନ୍, ଯେନ୍ଟା କି ରେହେଡ଼ ଭାଜଲି, ଆଉ ଇଟା ନା କରେଇ ଟିକେ ବହୁତଟେ ଚିକା ହେଇଯାଇଛେ ଯେ, ତ ଗରମ ହଉଛେ, ଗରମ ହେଲେ ନିକେ ସେ ଚିକାଟା ଟଗଲିଲା ଭଲିଆ ହଉଛେ ଯେ ଆପେ ଆପେ ହିଟି ଯାଉଛେ, ତ ସେଟାକେ କ୍ଲିନ୍ କରି ଦଉଛେଁ। ଆଉ ଇ କଡ଼େଇ ନା ବହୁତ ଦିନ ହେଇଗଲାନ, ତ ଭଲସେ ମଜା ଘଷା ନି କରିନ, ଏନ୍ତା ହିଟି ଯିବା ତାର୍ ସେ ଧରବାର କଡ଼ା ବୋଲି କରି, ସେଥିର୍ ଲାଗି ଟିକେ ମଇଲା ବେଶୀ ୱେଷ୍ଟ ଜାମ୍ ହେଇଯାଇଛେ, ସେଟାକେ ସଫା କରି ଦଉଥିଲି। ଆଉ ଜୁନା ହେଇଗଲାନ, ଆର୍ କେତେ ହେଲେ ବେଲ୍ ଦି କ୍ଲିନ୍ କରସି ଆରୁ ସଫା କରିଦେସି। ଦେଖୁନ୍, ପିଛେ ମେ କୌନ ସା, ଦେଖୁନ୍, ଆମର୍ ଘର୍ ବାଟେ ପଛାଡ଼େ କାମ କରୁଛନ୍ ଯେ, ହେଟା ଝାଡୁ ମାରୁଛନ୍ ଯେ, ସେମାନଙ୍କର ଭିଡିଓ ବି ଆସିଯାଇଛେ। ତ ଫ୍ରେଣ୍ଡ, ଆଉ ଗୁଟେ ଆପଣ ମାନକେ କଥା କହୁଛେଁ ବଲସି ନ, ଦିଦି ଗୁଟେ କହିଥିଲେ ଯେ ଭଉଣୀ, ମୋର୍ ଚ୍ୟାନେଲ୍ କେ ଟିକେ ଭିଜିଟ୍ କର ବୋଲି। ହେଲେ ନା ମୁଇଁ ସର୍ଚ୍ଚ ମାରଲି ଯେ ତାକର୍ ଚ୍ୟାନେଲ୍ କେତେବେଲେ ବି ନି ଆସଲା। ତାକର୍ ଚ୍ୟାନେଲ୍ ର ନାଁ ହେଲା ସମ୍ବଲପୁରୀ ବ୍ଲଗ, ଆଉ କେନା ଗା ସମ୍ବଲପୁରୀ ବ୍ଲଗ, କାଣା ଗୁଟେ ଗା, ସମ୍ବଲପୁରୀ ବ୍ଲଗ ବାୟ ସସ୍ମିତା। ତାକର୍ ଇ କାଣା ଇ ଆଇଡି ନମ୍ବର ହେଲା 3369 କି କେତେ ଗୁଟେ। ସର୍ଚ୍ଚ ମାରି ମାରି ପୁରା ହାରି ଗଲି, କେତେବେଲେ ବି ନି ଆସଲା ତାର୍ ମାନେ। ତ ସେଥିର୍ ଲାଗି ମୁଇଁ I M ସରି ଦିଦି, ତମର ଚ୍ୟାନେଲ୍ କେ ତ ମୁଇଁ ସର୍ଚ୍ଚ ମାରି ମାରି ନିକେ ହାରି ଗଲି, ତାର୍ ମାନେ ଆସଲାନି। ତମେ ଯେହେତୁ କମେଣ୍ଟ କରି କରି କହିଥିଲ ମତେ ଟିକେ ବି ସପୋର୍ଟ କର, ମୋର୍ ଚ୍ୟାନେଲ୍ କେ ଟିକେ ଭିଜିଟ୍ କର ବୋଲି, ହେଲେ କରିଥିତି, ଯାହାର ଚ୍ୟାନେଲ୍ ଆସି ଯାଏସି। ଦେଖୁନ୍, ଇ ମୁଇଁ କେତେ ଲୋକରଟା, ସେମାନେ ବି ମୋରଟା କରସନ୍, ମୁଇଁ ବି ତାକରଟା କରସି ହୋ, ମୁଇଁ ଏକଲା କରସି ବୋଲି ମାନେନି। ତ ଦିଦି, I M ସରି ଦିଦି, ତମର ଚ୍ୟାନେଲ୍ ର ନାଁ ଫେର୍ ବି ମୁଇଁ କହି ଦଉଛେଁ କି ଚ୍ୟାନେଲ୍ ର ନାଁ ହେଲା ସମ୍ବଲପୁରୀ ବ୍ଲଗ ବାୟ ସସ୍ମିତା। ଆଇଡି ନମ୍ବର ହେଲା 3369 ବୋଧେ, ଟିକେ ମୋର୍ ବି ଟିକେ ଭୁଲ ହେଇଯାଏସି। ତ କାଣା କରମି ଆଉ, ସେ ଦିଦିର୍ ତାର୍ ମାନେ ଚ୍ୟାନେଲ୍ ର ନାଁ କେ ନିକେ ସର୍ଚ୍ଚ ମାରି ମାରି ପୁରା ମୋର୍ ମୁଡ୍ କାନ୍ ବ୍ୟଥା ହେଇଗଲା। ଏତେ ଯେ ସର୍ଚ୍ଚ ମାରଲି, କେତେବେଲେ ହେଲେ ନି ଆସଲା ଚ୍ୟାନେଲ୍। ତାକର୍ ଭିଡିଓଟା ମାନେ ପୋଷ୍ଟ କରସନ୍, ସେଥିର୍ ଲାଗି ସରି ଦିଦି, ପ୍ଲିଜ୍ କ୍ଷମା କରିଦେବେ। ଆଉ ଆପଣ ମାନକେ ବି ରିକ୍ୱେଷ୍ଟ କରୁଛେଁ, ଯଦି ଆପଣ ମାନେ ଟିକେ ସର୍ଚ୍ଚ ମାରି କରି ଦେଖିବେ ତାକର୍ ଭିଡିଓ, ତାର୍ ମାନେ ମୁଇଁ ଆପଣମାନକେ ଜୋର ଜବରଦସ୍ତି ନି କରବାର୍, ହେଲେ କହିଦେଲି, ସେମାନେ ମତେ କାଏଁ ଯେ ନେଗେଟିଭ ଖରାପ ଭାବବେ। ଆମେ ତାକର୍ ଭିଡିଓ ଦେଖସୁଁ, ସେମାନେ ଆମକେ ଟିକେ ସପୋର୍ଟ ନି କରନ୍ କି ଭିଡିଓ ଟିକେ ନି ଦେଖନ୍ ଆମରଟା ବୋଲିକରି କାହାର ମାଇଣ୍ଡ ଥି ଏନ୍ତା ଭାବବାର୍। ତାର୍ ମାନେ ମୁଇଁ ସମସ୍ତଙ୍କର ଭିଡିଓ ଦେଖବାର୍ ଲାଗି ଚେଷ୍ଟା କରସିଁ, ଡେଲି ନି ଦେଖଲେ ବି ଆଜି ଇତାରଟା, କାଲି ଇତାରଟା। ଯେନ୍ ମାନେ ମତେ ସପୋର୍ଟ କରିଛନ୍, ଯେନ୍ ଭଉଣୀ, ଯେନ୍ ଦିଦି ମାନେ, ସମସ୍ତ, ଯେନ୍ ଭାଇ, ଯେନ୍ ଦାଦା ମାନେ, ସମସ୍ତଙ୍କର ଭିଡିଓ ଟିକେ ଟିକେ ଦେଖସିଁ। ଦେଖୁନ୍, ମୋରଟା ତ 1.5 GB, MB video post କରବ, ଫେର୍ ମୋର୍ ଛୁଆ ଅଛେ, ସେ ବି ଟିକେ ଟିକେ ଭିଡିଓ ଦେଖିଦେସି, ଏନ୍ତି ବି MB ବହୁତ ଖର୍ଚ୍ଚା ହେଇଯାଏସି, ଡାଟା ନି ବି ଥେ କେନ୍ ଦିନେ, ସେଥିର୍ ଲାଗି ସରି, କେନ୍ ଦିନେ ଦେଖି ପାରସି, କେନ୍ ଦିନେ ଦେଖି ନି ପାରେ। ଲଗ୍ନା ମା ପ୍ରାୟ ସେଣ୍ଟର ଗଲେ ତ ଦେଖି ପାରସି, ଆଉ ଯଦି ଘରେ ରହେଲା ବେଲେ ସେ ଭିଡିଓ, ତାର ମୋବାଇଲ ଇଟା କାର୍ଟୁନ ଦେଖବାର୍ ଲାଗି ବ୍ୟସ୍ତ। ତ ଫ୍ରେଣ୍ଡ ମାନେ, ଦେଖୁନ୍, ଇଟା ରେହେଡ଼ ରୁହୁଡ଼ି ଭାଜି ସାରଲା କେ ହେତକେ କଢ଼େଇକେ ଟିକେ ଧୁଇ ଧୁଆ ଦେଲି, ନି ମାଜିନ ତ ସଫା ଥିଲାନ। ତ ଇଟା ଦେଖୁନ୍, କଖାରୁ ବଡ଼ି ଆର୍ ବାଇଗଣ ତରକାରୀ ବନଉଛେଁ ରାତିର୍ ଖାନା। ଆଉ ଦାଏଲଟା କିଛି ନି ରାନ୍ଧିନ, କେନ୍ଥିର୍ ବେଲେ ଦେଖୁନ୍, ଏକଲା ଲୋକର୍ ଲାଗି ଦାଏଲ ରାନ୍ଧିଲେ ସିଝେନି। ଆଉ ଯଦି ବନେ ଟିକେ ରାନ୍ଧିଦେବ ବେଲେ ରହିଯିବା, ଫେର୍ ବାସି ଦାଏଲ ଖାଇଦେବ ହେଲେ ଏସିଡ୍ ହେଇଯାଏସି। ମୋର୍ ଦେହିଥି ତ 90% ଏସିଡ୍ ଅଛେ, ସେଥିର୍ ଲାଗି ମୁଇଁ ଡରିକରି ଟିକେ ରହେସି। ତ ଫ୍ରେଣ୍ଡ ଦେଖୁନ୍, ଇଟା କଖାରୁ ବଡ଼ିକେ ଭାଜି ପକଉଛେଁ। ଆର୍ ଇ ବର୍ଷ ନା ମୁଇଁ କଖାରୁ ବଡ଼ି ବୁଡ଼ା ନି ବନେଇନ, ଇଟା ଦୀପା ନିନି ଦେଇଥିଲା ଟିକେ ଭଲିଆ। ତ ଦେଖୁନ୍, ଫାଇନାଲି ରେଡି ହେଇଗଲା ମୋର୍ ବାଇଗଣ ଆରୁ କଖାରୁ ବଡ଼ି ତରକାରୀ। ଆଉ ନା ଇଟା ରାନ୍ଧି ରୁନ୍ଧା ସାରଲି, ଆଉ ଠିକ୍ ଦୀପା ନିନି ଘର ଏଠାନକେ ଟିକେ ବୁଲି ଗଲୁ, କେନ୍ଥିର୍ ବେଲେ ଘରେ ଟିକେ ରହି ନି ହୁଏ। ତ ବିନୀତ ଦୁକାନ ଗଲା କେ ହେତକେ ଲଗ୍ନା ମା କେବେ ଆ ବଏଲା କେ ନି ଯେଇ ଆର୍ କାନ୍ଦଲା ଯେ ନି କହୁନ। ଇଟା ରାତି 7:30 କି 8 ବଜା ଭିତରେ, ହଁ, 7:30 ଭିତରେ ଇଟା ଦୁକାନ ଯାଉଛେ ନି କହୁନ। ତ ଫ୍ରେଣ୍ଡ, କହିଥିଲି ନା ଆପଣମାନକେ ଲଗ୍ନା ମାରୁ ଆରମ୍ଭ ଆର୍ ଲଗ୍ନା ମାରୁ ଶେଷ। ତ ଫ୍ରେଣ୍ଡ, ଭିଡିଓକେ ଇନ ଏଣ୍ଡ କରସିନ, ଦେଖା ହେମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ ବ୍ଲଗ ଥି। ସେ ତକ୍ ରହିଲି ଫ୍ରେଣ୍ଡସ୍, ଲଭ୍ you all, ଜୟ ମା ବସ୍ତ୍ରେନ୍, ବାଏ, ଟେକ୍ କେୟାର, ଜୟ ହିନ୍ଦ, ଜୟ କୋଶଲ, ଜୟ ଓଡ଼ିଶା।